ଏ ପଇସା ନିକାଲ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ଆଉ ଆଜି ନିକେ ହେଇଗଲାନ ଶୁକ୍ରବାର, ଆଉ ଇହାଦେ 9 ବାଜିଛେ, ଆଉ ମତେ ଟୋଟାଲି ଭଲ୍ ନି ଲାଗବାର୍। ଆଉ ଥଣ୍ଡା ଥୁଣ୍ଡି ଛାଡ଼ି ଯାଇଥିଲାନ ଇ କାନ୍ କାଲି ରାତି ଯାକର। ମୁଇଁ ହେଟା ଭିଡ଼ିଓ ଟିକେ ବନାସି ବୋଲି ବଏଲି, ପୁରା ଇଆଡ଼େ ପୁରା ଜୀବନ କାନ୍ଦି ଯାଉଥିଲା ପୁରା। ରାତିର୍ 2:15ରେ ମୋର୍ ନିଦ୍ ଭାଙ୍ଗଲା। ମୁଇଁ ସପନ ଦେଖୁଛେଁ ବୋଲଛେଁ, ସପନରେ ମୋର୍ କାନ୍ ଦୁଖୁଛେ ବୋଲିକି ଭାବୁଥିଲି। ଦେଖଲା ବେଲେକେ ଏନ୍ତା କାନ୍ ଦରଦ ହେସି, ମୁଇଁ ଫାର୍ଷ୍ଟ ଟାଇମ୍ ଇଟା ପୁରା ମତେ କାନ୍ ଦୁଖେଇଛେ। ଆର୍ ଉପର୍ ସକାଲର୍ 6 ବଜେ ତକ୍ ମୁଇଁ ଟୋଟାଲି ଶୁଇ ଏକା ନି। ଇଆଡ଼େ ଗରମ ପାଏନ୍ ପୁନା ରାତି ଯାକର ସବୁ ପିଆ ପୁଇ କଲି। ଆଉ ନିକେ ତାପରେ 6 ବାଜଲା ଯେନ୍ତା, ଆଜ୍ ଜଲଖିଆ ବି କିଛି ନି ବନେଇନ। ଆଉ ଇଶାକେ ହେଟା ଇଟଲି ତାଙ୍କୁ କହେଲି, ଇଟଲି ଟିକେ ଘିନି ଆନିଦେବ ଯ ଆଉ ଟିଫିନ୍ ନେବା ବୋଇଲି। ଆଉ ଆଜ୍ ତ ତାର ଏକ୍ଜାମ୍ ବି ଷ୍ଟାର୍ଟ ହେଲା, ଆଉ ମୋର୍ ଛୁଆକେ ମୁଇଁ ଗଲା ବେଲେ ଆର୍ ଭେଟି ବି ନି ପାରିଲିନ, ପୁରା ଶୁଇ ପଡ଼ିଥିଲି, ସେ ବି ନି ଉଠାଲା ହେଟା। ଆଉ ଟୋଟାଲି ଭଲ୍ ଏକା ନି ଲାଗବା, ଗୁଟେ କାନ୍ ତ ନି ଶୁଭବାର୍, କାଣା ହେଇଗଲାନ କାଁ ହେଲେ, ତ ମୁଇଁ ENT ବାଲା ଦେଖାବାକେ ପଡ଼ବା। ଆଉ ଥଣ୍ଡା ଥୁଣ୍ଡି ତ, ଥଣ୍ଡା ତ ନାଇଁ ନ, ବାକି କାନ୍ ଖାଲି ଦୁଖଉଛେ, କି ଥଣ୍ଡା ଲାଗୁ ଦୁଖଉଛେ ବୋଲିକି ନିକେ ମୁଇଁ ଆଜି ଗାଧି ବି ନି, ଆଜି ଧୁଆ ଧୁଇ ଟିକେ ଖାଲି ହେଇଦେଲି। ଆଉ ଏଟା ମାମୁନ୍ ବି ଉଠିଗଲାନ। ନା, ଖାଇ ଅଛେ, ରଖିଦିଛେ। ଆଉ ଇ ଚଣ୍ଡୀ ଯେ ନିକେ ସକାଲୁ ଉଠିଛେ ଆଉ କାନ୍ଦୁଛେ ଝୁମରାର ସୁରେ, ମୋର୍ କୁରକୁରେ ଖାଇଦେଲା ଦିଦି ବୋଲିକିରି। ସପନ ଦେଖିଛେ କାଁ ହେଲେ ଆରୁ। ଆଉ ଆଜି ନିକେ ମୋର୍ କାକା ଆସବେ କାର୍ଡ ଦେଇ, ତ ଜାନିଛନ୍ ଜୁଲାଇ 14ରେ ମୋର୍ କାକାର ଝିଅର ବିହାଘର ଅଛେ, ବେଲେ ଆଜି କାର୍ଡ ଦେଇ ଆସୁଛନ୍। ବାପା କାଲି ହେଟା ଆସଲେନ, ଆଉ ସେଥିର୍ଲାଗି ବୋଲିକିରି ଆସଲେ, ଆଉ କାକା ହେଟା ଆଜି ଆସବେ। ତ ରନ୍ଧା ବଢ଼ା ବେଲେ ସେମାନେ ଉଇ ଲେସୁନ୍ ନିମନ୍ତ୍ରଣ ବସା ସରଲାନ, ସେଥିର୍ଲାଗି ନିକେ ମାଛ ମାଂସ ବି କିଛି ନି ଖାନ୍। ଆଉ ସାଧା ଖାନା ଆଜି ହେବା, ନାଇଁ ତ ମଟନ୍ କି କାଣା ଆନମୁ ବୋଲିକି ଭାବିଥିଲୁ, ବାକି ତ ନିମନ୍ତ୍ରଣ ବସା ସରଲେ ଆଉ ନାଇଁ ଖାନ୍ ନ ଆଇଁଷ। କଣ୍ଟିନ୍ୟୁ ରହୁନ୍, ତଲକେ ଯାଏସି ଜଲ୍ଦି ଜଲ୍ଦି, ଇହାଦେ 9 ବାଜିଗଲାନ। ଆଉ କାମ୍ ଧାମ୍ ଟିକେ ଜଲ୍ଦି ଜଲ୍ଦି ଟିକେ ସାରସି, ଆଉ ଡକ୍ଟର ନିକେ ଟିକେ ବି ଯିମି, ପୁରା କାନ୍ ପୁରା ଭଁ ଭଁ କରୁଛେ, ଶୁଭବାର୍ ନି କିଛି, ଆଉ ଚିଉଁଛେ ବି ବହୁତ। ବିନା ମାଛ ମାଂସରେ କାଣା ରାନ୍ଧବେ ବୋଲିକି ସେଟା ଗୁଟେ କନଫ୍ୟୁଜନ୍। ବେଲେ ସେଟା ଆମିଲ୍, ଆଉ ବାପା ତ ତାକର୍ ବହୁତ ପ୍ରିୟ ଏ ଆମିଲ୍। ବେଲେ ଆମିଲ୍ ରନ୍ଧା ହେବା ଆଜି, ଆଉ ଇଟା ଭାଜି ଶାଗ୍, ଆଉ କଟା ବଛା ଚାଲିଛେ। ଆଉ ତୁନ୍ ଶାଗ୍ ତ ଯେନ୍ ରେଟ୍ ଅଛେ ନି କହନ, ଆପଣମାନଙ୍କର ଏରିଆରେ ନିକେ ପାତଲଘଣ୍ଟା କେତେ କେଜି ଅଛେ ଯେ କମେଣ୍ଟ କରବେ। ଆମର୍ ତ ଇନେ 80 ଅଛେ, 80 ଅଛେ ବୋଧେ, ମୁଇଁ ତ ନି ପଚରି ତାଙ୍କୁ ଆଜି। ଆଉ ଚିପ୍ସ ବନେଇଦେମୁ, ଆଉ ଘାଣ୍ଟ ତରକାରୀ ବନେଇଦେମୁ, ଦାଏଲ୍, ମୁଗ୍ ଦାଏଲ୍ ବନେଇଦେମୁ, ଆଉ ରାତିରେ ପନିର୍ ଆଉ ଛତି ବନେଇଦେଲେ ହେବା ରୁଟି ସାଙ୍ଗେ। ଆଉ ଇହାଦେ ତ ହେନ୍ତେ ହିଁ ଆଡ଼ଜଷ୍ଟ ହେଇଯାଏସି। ଏଇଟା ଦେଖୁନ୍, ମିକ୍ସଚର୍ ଡବା ଧରିକିରି ଆସିଛେ ଖେଡ଼ିଟା ଖାଇମି ବୋଲିକିରି। ଆଉ ହେଟା ହେପି ଟୁ କରମି ବୋଲୁଛି, ହେଟା ଆନିକିରି ମିକ୍ସଚର୍ ଫିକବା ସବୁ। ତ ଏଇଟା ଦେଖୁନ୍, ଆଉ ଏଇଟା ଭାତ ଭୁତି ତ ହେଲାନ, ଆଉ ଏଇଟା ମୁଗ୍ ଡାଲି, ଆଉ ଏଇଟା ହଉଛି ଆମିଲ୍। ଆଉ ଏଇ ବାପା ଆମିଲ୍ ରାନ୍ଧବେ ବୋଲିଥିଲେ, ଆମିଲ୍, ସେଥିର୍ଲାଗି ଆମିଲ୍ ରନ୍ଧା ହେଇଛେ। ଇଆଡ଼େ ଏଇଟା ଶାଗ୍ ଆଉ ତରକାରୀ ଆରୁ ଭଜା ବନାମି। ବାହାରେ ବର୍ଷା ହଉଛି ବହୁତ। ହଏ। ଆଉ ଇଆଡ଼େ ଦେଖୁନ୍, ଘାଣ୍ଟ ତରକାରୀ ବନେଇଦେଲିନ, ଆଉ ବଢ଼ିଆ ପୁରା ଟେଷ୍ଟି ବାସ୍ନା ଆଉଛେ। ଆଉ ଏଇଟା ଭଜା, ପୁଟଲ୍, କଙ୍କଡ଼ୋ, ଆଲୁ ଚିପ୍ସ ଏଇଟା, ଏଇଟା ତ କାକିର୍ ଆଉ ଗାଜର, ଆଉ ଏଇଟା ଆମିଲ୍, ଆଉ ଇଆଡ଼େ ଏଇଟା ଅଛେ ମୁଗ୍ ଦାଏଲ୍, ଆଉ ଏଇଟା ତ ଭଜା ଛାଣୁଛେଁ, ଲାଷ୍ଟଟା ଟିକେ ଥିଲା ଏଇଟା, ଆଉ ତେଲ୍ ବି ସରିଗଲାନ, ଆଉ ଲାଷ୍ଟ ଟିକେ ଥିଲା, କେତେ ତେଲ୍ ଲଟକା ହେଇଗଲା, ନୁନ୍ ହେଇଗଲା, ଆମେ ଆଉ ନି ଛିଉଁନ ସେକିନି, ହେଥିର୍ ଲାଗି ବେଶୀ ବେଶୀ ତେଲ୍ ନି ଦଉଁ। ହ୍ୟାଲୋ ଫ୍ରେଣ୍ଡସ୍, ଇହାଦେ ନିକେ 1 ବାଜଲାନ, ଆଉ ବାପା ଘରେ ନି ଆସବାର୍ ତାଲି। ବେଲେ ନିକେ 2 ଘଣ୍ଟା ଭିତରେ 11 ବଜେନୁ ବାହାରି କରି ନିକେ କାକା ତ ହେଟା ଟ୍ରେନ୍ରେ ଆସଲେ ସକାଲୁ, ଆଉ ବାପା ନେଇଯାଇଥିଲେ ଷ୍ଟେସନ୍କେ, ଆଉ ଦୁଇ ଜଣ ବାହାରି ବୁରାକେ ରେଡ଼ି ହେଇକରି ଅଛନ୍। 11 ବଜେନୁ କଣ୍ଟିନ୍ୟୁଅସ୍ ବର୍ଷା ହଉଛେ, ଇହାଦେ 1 ବାଜଲାନ, ନି ଛାଡ଼ବାର୍ ତାଲି। ବେଲେ ସେଟା ଅଟକିଛନ୍, ଆଉ ଭିଜି ଭିଜି କେନ୍ତା କରି ହେଲେ ଆସିପାରବେ। ଇହାଦେ ହେଟା ଫୋନ୍ କରିଥିଲି ଯେ ନିକେ, ଆଉ ବର୍ଷା ଟିକେ କମୁ ଆଉ ଯିମୁ ବୋଲୁଥିଲେ ହେଟା। ଆଉ ରନ୍ଧାବଢ଼ା ତ ସବୁ ସରଲାନ, ଆଉ କାକାର ସବୁ ସାଧା। ରାତିରେ ହେଟା ଛତି ପନିର୍ କି କାଣା ରୁଟି ସାଙ୍ଗେ କରିଦେମିନ। ବେଲେ ବର୍ଷା ଲାଗି ବୋଲିକିରି ବି ଆଉ କିଛି ଅନେଇ ବି ନି କରାଲିନ। ପୁରା ହେତେ ବେଲେ ବର୍ଷା ହଉଛେ, 10:30 ବଜେନୁ ହଉଛେ ଯେ ହଉଛେ ଯେ ହଉଛେ, ଛାଡ଼ବାର୍ ଏକା ନି। ପୁରା ଇହାଦେ 1 ବାଜିଗଲାନ। ଆଉ ମତେ ଭାଇ ଭଲ୍ ନି ଲାଗ୍ବାର୍, ପୁରା କାନ୍ ମାନେ ସବୁ ଦରଦ୍ କଲାନ। ଡକ୍ଟର ନିକେ ଯିମି ବୋଲୁଥିଲି ଯେ ନିକେ ସନ୍ଧ୍ୟାରେ ଦେଖିମି, ଆଉ ଇହାଦେ ଯିବାର୍ କଥା। ନି ଯାଏନ, ସନ୍ଧ୍ୟାରେ ଯିମି। ସନ୍ଧ୍ୟାରେ ଡକ୍ଟରକେ ଦେଖାଲେ ଯାଇକିରି ହିଁ ଭଲ୍ ହେମି, ନାଇଲେ ନି ହେଇପାରେ ପୁରା। ମୁଡ଼୍ ବି ଦରଦ୍ କରୁଛେ, କାନ୍ ବି ଦରଦ୍ କରୁଛେ ପୁରା। ଇହାଦେ ଖାଇ ପିଇକି ଟିକେ ଶୁଇଲେ ଭଲ୍ ଲାଗ୍ବା। ରାତି ଯାକର ମୁଇଁ ଶୁଇ ଏକାନି, ଆଉ ପଛଆଡ଼େ ହେଲା ମହାରାଣୀ ଆମର୍ ଉତ୍ପାତ ହଉଛନ୍। 2 ବାଜଲାନ, 2 ବାଜଲାନ ଆରୁ ଏବ୍ ତକ୍ ନି ଆସବାର୍ ତାଲେ, ବର୍ଷା ନି ଛାଡ଼ବାର୍ ଯେ। ଆଉ ଏଇଟା ତୁନ୍ ଶାଗ୍ ସବୁ ଉପରକେ ଭାତ୍ ଇଟା ତଥାପି ବସେଇ ଦେଇଛେଁ, ଆଉ ଟିକେ ଗରମ ହଉଥିବା ବୋଲିକିରି, ଥଣ୍ଡା ହେଇଗଲେ ଭଲ୍ ନି ଲାଗେ, ବର୍ଷା ହଉଛେ। ଆଉ ଏଇଟା ନିକେ ପାପଡ଼ ଦୁଇଟା ଛାନିଦେମି। ପାପଡ଼ ମାନେ ହେଟା ଟିକେ ଛିଟକେଇଛି, ହଉଛେ, ବାକି ଇହାଦେ ପଲେଇ ଆଇବେ, 2 ବାଜଲାନ, କେତେ ଭୁକେ ଶୁଷେ ବଇଛନ୍ ଯେ ବଇଛନ୍ ସେନେ। କାଣା କରବ ହେଲେ? ବର୍ଷା ଟିକେ ଯେନ୍ତା ଛିଟକାଲା, ଆସଲେ, 2 ବାଜିଗଲାନ, ପାପଡ଼ ପପଡ଼ି ଛାନଲିନ। ଏଇଟା ନିକେ ମିଠା ମୁଠି କେତେଟେ ଆନି ଦେଇଛନ୍ ପିପଲାନୀର, ଦେଖୁନ୍, ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଏଇଟା ଭାତ୍ ଭୁତି ବଢ଼ା ବୁଢ଼ି କରୁଛେଁ। ଆଉ ପୁରାପୁରି ତୁନ୍ ଶାଗ୍ ସବୁ ଫେର୍ ଗରମ କଲି, ନାଇହେଲେ ନିକେ ଭଲ୍ ନି ଲାଗିଥିତା, ଥଣ୍ଡା ହେଇଯାଇଥିତା। ଆଉ ଏଇଟା ସବୁ ତିନି ଲୋକ ଖାଉଛନ୍ ହେଟା। ଆଉ ଇଶା ଆଉ ରିଶା ଭିତରେ ଅଛନ୍, ଇଶା ବି ସ୍କୁଲରୁ ଆସିଗଲାନ। ତ ବାପା ଘରେ ଏଟା ଖାଇସାରିଲେ, ତାପରେ ମୁଇଁ ଲାଷ୍ଟରେ ଖାଇମି। ଏ ପଇସା ନି ଖା। ଏଇ, ଆଜି ମୁଁ ତମକେ ପାଗଲ ମୁଣ୍ଡ ନେଇ ଯିବା। ଇନୁ ଆଇବ ଆରୁ ହେଟା ପଲାବ, ହେନା ଦେଇଦେବ ନାନା ଘରେ। ଫୋନ୍ କରବୁ ହେ ମାମୁଁ ଘର। ଇହାଦେ ନିକେ ଏଇଟା 6:30, ମାନେ 7 ବାଜବା। ଆଉ ଏଇଟା ତରକାରୀ ବନେଇ ସାରିଲିନ, ଆଉ ଫୁଲକୋବି ପନିର ତରକାରୀ ଏଇଟା। ବେଲେ ଇହାଦେ ବର୍ଷା ନି କହୁନ, ସକାଲୁ ବର୍ଷା ଆଉ ନି କମବାର୍ ନ। ଏଇଟା ତ ତରକାରୀ। ଆଉ ନିକେ ଛତି ଚିଲି ବନାମି। ତ ଏଇଟା ଛତିକେ ଛାନି ଦେଇଛେଁ। ଆଉ ବେଶୀ ଟିକେ ସାନ୍ ସାନ୍ ହେଇଗଲା ନିକେ, ବେଶୀ ଟିକେ ଏଇଟା ଲଟକି ଯାଇଛେ। ବେଲେ ଏଇଟା ଟିକେ ଥଣ୍ଡା ହେଲା, ହେଟା କଲା ବେଲକେ ଏଇଟା କରାମି। ଆଉ ଆଜି ଭୈରବ ଲକ୍ଷ୍ମୀ ଉଦ୍ୟାପନ ଅଛେ, ଆମର୍ ପଡ଼ୋଶୀକର ଜଣେ, ଯିବାର ଅଛି। ବାହାରେ ବହୁତ ଜୋର ବର୍ଷା, ଇହାଦେ 7:30 ବାଜଲାନ। ଆଉ ଏଇଟା ଆମେ ବାହାରଲୁନ ଯିବାର୍ ଲାଗି। ଆଉ ଆମର୍ ପଡ଼ୋଶୀ ବୋଇଲେ ପାଖେ ନିକେ ଭୈରବ ଲକ୍ଷ୍ମୀ ଉଦ୍ୟାପନ କରୁଛନ୍। ଆଉ ଆଜି ତ ଶୁକ୍ରବାର, ତ ସେଥିର୍ ଲାଗି ଯାଉଛୁ। ବାକି ଭିଜି ଭିଜି ରିଶାକେ ବି ନେଇକରି ଯିବାକେ ପଡ଼ବା। ଇଶା ଇହାଦେ ଟିଉସନ୍ ପଢ଼ବା, ଆଉ ଏଟାକେ ରଖବା କିଏ? ମୋର୍ ବାପା ଘରେ ଫେର୍ ଖାଇ ଆସବେ, ରନ୍ଧା ବଢ଼ା ତ ସାରଲିନ। ଆଉ ନିକେ ରୁଟି କରବାର ବାକି ଅଛେ, ଆଉ ଉପରେ ତରକାରୀ ପତର କରିଦେଲି, ତଲେ ଆସଲେ ରୁଟି କରମୁ। ହେଥିର୍ ଲାଗି ଜଲ୍ଦି ଯାଇକି ଜଲ୍ଦି ଆସଲେ ଭଲ୍ ହେ। ମୋର୍ ଆଜ୍ ଡକ୍ଟର ନିକେ ବି ଯାଇ ନି ପାରଲି ବର୍ଷା ଲାଗି ବୋଲିକରି, କାନ୍ ତଥାପି ଆଜ୍ ରାତି ବି ଶୁଇ ନି ପାରମେ ଲାଗଲାନ, କେନ୍ତା କରମି ଯେ କିଏ ଜାନେ ପୁରା। ଚାଲ୍ ଯିମା ଚାଲ୍। ଗଲାନ। ଇଟା ଆମେ ଆସ୍ଲୁନ ଆଉ ରିଶାର ଉତ୍ପାତ ଦେଖୁନ୍। ତାକୁ ଘରେ ବି ନ ତାର୍ ସାଙ୍ଗର୍ ଛୁଆ ଗୁଟେ ଅଛେ, ବେଲେ ତାର୍ ସବୁ ଖେଲନା ଖୁଲିକି ନେଇକିରି ଫିକା ବୁନା ତାର୍ ଚାଲିଥିଲାନ। ମତେ ହେଥିର୍ ଲାଗି ତାକେ କେନ୍କେ ନେଇକରି ଯିବାକେ ଡର୍ ଲାଗ୍ସି। ଆଉ ଏତେ ବଦମାସ୍ ଯେ, ଚୁପଚାପ ବସିକିରି ହେନା ଖେଲ୍ ବେଲେ ନିକେ ସେ ମାନେନି, ଦେଖିକିରି ଖୁସ୍ ହେଇଯାଉଥିଲା ସବୁ ଜିନିଷ୍ ପତର୍ ସବୁ। ଆଉ ବାହାରେ ହେଟା ଗୋଡ଼୍ ଧୁଆ ଧୁଇ କରୁଥିଲେ। ଗୋଡ଼୍ ଧୁଇକରି ଆଉ ଇ ଭଉଣୀ ଇଟା ଉଦ୍ୟାପନ କାଜି କରୁଛନ୍। ଆଉ ଆମର୍ ବହୁତ କ୍ଲୋଜ୍ ହେ, ଆମେ ବି ନି ଜାନିଥି ଏତେ ପାଖେ ରହୁଛନ୍ ବୋଲିକିରି। ଆଉ ନିକେ ଏଇଟା ରିଶାକେ ଦେଖୁନ୍, ମତେ ବି ଅଲତା ମଖେଇ ଦିଅ ବଏଲା, ଆଉ ହେଟା ତାହାକେ ବି ଏଇଟା ଅଲତା ମଖେଇ ଦଉଛନ୍। ଭଲ ହେବା, ପଡ଼ିଯିବା। ସେନୁ ଫେର୍ ଖାଇକିରି ଆସ୍ଲୁ, ତାପରେ ଇନେ ଫେର୍ ଆଉ ସେ ଚିଲି ଛତି ବନାଲି। ସକାଲେ କାଣା ଟିଫିନ୍ ନେବୁ? ବନାଲୁ। ଆଉ ଫେର୍ ଘାଡ଼େ ମୁଇଁ ଉପରକେ ଧରିକିରି ପଲେଇ ଆସ୍ଲି, ଯେହେତୁ ଆୟୁଷ ନିକେ ବିରିୟାନୀ ଖାଇଯିମି ବଏଲେ, ନାନୀ ମୁଇଁ ତ ଖାଇକିରି ପଲେଇ ଆସିଥିଲୁ। ବାପାକେ ଝାଡ଼ା ହଉଛେ, ଆମର୍ ତଲର୍ ବାପାକେ, ସେ ନି ଖା, ଗୁରସ୍ ପିଇଲେ, ମା ଖାଲି ଖାଇଲେ, ବେଲେ ଏଟା ଧରିକିରି ଉପରକେ ପଲେଇ ଆଇଲି ହଟକେସ୍ରୁ। ତରକାରୀ ଟିକେ ଏଇଟା ଅଛେ। ଏଇଟା ତରକାରୀ ଟିକେ ଉଗଲିଛେ, କାଲି ସକାଲେ ଏଇଟା ଦେମି ଇଶାକେ, ପୁରୀ ଟିକେ କରିଦେଲେ ଆଉ ନେଇଯିବା। ସକାଳୁ ଟେନସନ୍ ନାଇନ। ଅଟା ବି ତଲୁ ଆନି ପକେଇଛେ। ଇହାଦେ ଦେଖୁନ୍ 11:15 ହେଲାନ, ଆଉ ରିଶାର ଉତ୍ପାତ ଚାଲିଛେ ତାଲି। ଆଉ ଇଶା ସେ ଭିତରେ ସେଟା ପଢୁଛେ ଆରୁ ହେଟା ଇ ଖାଲି ଫ୍ରିଜ୍ ଖାଲି ଢୁଣେଇ ହେଇଯିବାରଟା, ଖାଲି ଫ୍ରିଜ୍ ଖୁଲ। ଇତାକେ ଖାଲି ଖାନା ଦରକାର, ଯେତେବେଲେ ଦେଖ ଖାଲି ଖାଇମି ଖାଇମି ହେଇଛେ। ମାମା ତ ତୁମେ ଖାନା ପିନା ଦେଇ ନି ପାରନ ବେଟା। କାଣା ଖାଇବୁ? କାଣା ଖାଇବୁ? ମାମୁନ୍, ଇଆଡ଼େ ଦେଖ ତ, କାଣା ଖାଇବୁ? ଏତା, ଏତା, ଦେଖ। ଆବେ, ତୁ ଦିନରେ ସବୁ ଖାଇଦେବୁ କେ? ସରି ବି ଗଲା, ଦେଖ ତ। ଆର୍ ଖଟା ଖୁଟା ଇହାଦେ ନେଇକରି ପକାଲେ ନି କେଁ, ନାଡ଼ିକେ ପୁରା ମୁଡ୍ ଫଟେଇ ଦେମି ପୁରା। ତୁଇ ଇନେ ବସିକରି ଖାଇକରି ଯା। ଇନେ ତୋ ତଲେ ବସ୍ ଆର୍ ଖା ଆର୍ ଯା। କାଲି ମୋର୍ ହାଉସ୍ ଡ୍ରେସ୍ କେନ ଅଛି? ଖୁଲିକରି ଆନି ପକା, ଶୁଖେଇ ଦେ, ଗେଷ୍ଟ ରୁମ୍ରେ ବାହାରେ ପଡ଼ିଛି। ସୋଫାରେ। ଆନ୍, ହେଟା ଶୁଖେଇ ଦେମି ସବୁ ଆନ୍। ସକାଳ ଆଜି ବର୍ଷାରେ କପଡ଼ା ଶୁଖିନି, କବାଟ ଦେଇଦେଲେନ। ଶୁଖେଇ ଦେମା। ନେଇ ଯା, ଧର୍।